ହେଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆସ ବନାମା ପନିରର ପକୋଡ଼ା ଘରେ ପୁରା ରେଷ୍ଟୁରାଣ୍ଟ ଢାବା ଷ୍ଟାଇଲରେ। ଇଟା ପନିରକେ ମୁଇଁ ବଡ଼ ବଡ଼ ପିସ୍ କରି କାଟି ଦେଇଛେଁ। ଆରୁ ଦେଖୁନ୍, ପୁରା ଫ୍ରେଶ୍ ପନିର ଥିଲା। ବେସନ, ଇଟା ଚାଉଲ ପାଉଡର, ଆର୍ ଇଟା ନେଇଛେଁ କର୍ଣ୍ଣଫ୍ଲୋର ପାଉଡର। ଆଉ ଇଆଡ଼େ ମୁଇଁ ନେଇଛେଁ କଞ୍ଚା ମିର୍ଚା, ମେସିଙ୍ଗା ପତର, ଧନିଆ ପତର, ଲେସୁନ୍, ଛୋଟ ଛୋଟ ଉଇଲ୍ ଆରୁ ଅଦାକେ ସବୁ ପୁରା ରେଡି କରିଦେଇଛେଁ। ଆରୁ ମ୍ୟାଗି ମସଲା ନେଇଥିଲି। ଇଟା ହେମଦସ୍ତାରେ ଲେସୁନ୍, ଅଦା ଆରୁ କଞ୍ଚା ମିର୍ଚାକେ ପହେଲା ଭଲସେ ଠେସି ଠୁସା ଦେମି। ଦେଖୁନ୍, ଇଟାକେ ଠେସି ଦେବେ କିନି, ତାର୍ ବାସ୍ନା ପୁରା ପକୋଡ଼ାରେ ଭରପୁର ପଲେଇ ଆଏସି। ତାର୍ ସାଙ୍ଗେ ମୁଇଁ ଇତି ଠେସି ଦେମି ଉଇଲ୍, ଚାରକୋଲ୍ ବାଗିର୍ ନେଇକରି ଉଇଲ୍କେ ଠେସି ଦେମି। ଆଉ ଉଇଲ୍ ଦେବାରଟା ନାଇଁ ଭୁଲବେ, ହେଲା, ଉଇଲ୍କେ ଜରୁର ଦେବେ। ଇଟାକେ ମୁଇଁ ଠେସୁଥିମି, ଇଟାକେ ଭଲସେ ଠେସି ଠୁସା ଦେମି। ଇଟା ଯେନ୍ତା ରେଡି ହେଇଯିବା କି, ଇଆଡ଼େ ମୁଇଁ କରି ପକାମି ପକୋଡ଼ା ଲାଗି ସବୁ ପ୍ରିପାରେସନ୍। ଆରୁ କିନି ମତେ ଟିକେ ସପୋର୍ଟ କରିବେ, ହେଲା। ଦେଖୁନ୍, ଇଆଡ଼େ ପନିରରେ ମୁଇଁ ମେସିଙ୍ଗା ପତର, ଧନିଆ ପତର, ଯେନ୍ ଠେସିଥିଲି ଅଦା, ଲେସୁନ୍, ଉଇଲ୍କେ, କଞ୍ଚା ମିର୍ଚାକେ ସବୁ ପକେଇଦେଲି। ଆରୁ ଇଆଡ଼େ ଦେଇଦେମି ହଲ୍ଦି ଆରୁ ନୁନ୍ ଟିକେ ଆରୁ କଲର୍ ମିର୍ଚା ଗୁଣ୍ଡ ଟିକେ। ସବୁ ଇଟା ପକେଇ ପୁକା ଦଉଛେଁ। ଦେଖୁନ୍, ଏଟା କଶ୍ମୀରୀ କଲର୍ ମିର୍ଚା ଗୁଣ୍ଡ ଦେଇଦେଲି ନ। ଏବେ ଦେଇଦେମି ମୁଇଁ ଇତି ମ୍ୟାଗି ମସଲା। ଆରୁ ଦେଖୁନ୍, ମ୍ୟାଗି ମସଲା ଇଟା ପକେଇ ଦଉଛେଁ। ମ୍ୟାଗି ମସଲା ପକେଇ ସାରିଲା ପରେ ଆରେ ଇଟାକେ ବି ଭଲସେ ପହେଲା ସାନି ଦେମି। ଇଟା ଯେନ୍ତା ମିକ୍ସ ହେଇଯିବା ଇତି, ଦେଖୁନ୍, ପନିର ପୁରା ମିକ୍ସ ହେଇଗଲା। ତାରପରେ ଯେନ୍ ବେସନ, ଚୁନା, କର୍ଣ୍ଣଫ୍ଲୋର ପାଉଡର ନେଇଥିଲି, ସବୁକେ ପକେଇଦେଲି ଆରୁ ନୁନ୍ ପକେଇ ଦଉଛେଁ। ଦେଖୁନ୍, ନୁନ୍ଟା ସ୍ୱାଦ ହିସାବେ ନେବି ଆରୁ ପାଏନ୍ ଟିକେ ଟିକେ ଦେଇକରି ତାହାକେ ସାନମି। ଦେଖୁନ୍, ଆମେ ପନିର ପକୋଡ଼ା ବନାମା କିନି, ତ ଇତାକେ ପୁରା ଭଲ୍ ଭାବେ ସାନବେ। କାଏଁ ଯେ କି ପାଏନ୍ ଖୋଚ୍ଲୋ ନି କରବେ, ହେଲା। ପକୋଡ଼ାଟା ବତରଟା କେନ୍ତା ହେବା କହ ତ, ପାଏନ୍ ହେଇଗଲେ। ଦେଖୁନ୍, ଏନ୍ତା ମ୍ୟାରିନେଟ୍ କରିଦେବେ ଆଉ 15-20 ମିନିଟ୍ ବାଗି ଛାଡ଼ିଦେବେ। ତାପରେ ଗଲା 15-20 ମିନିଟ୍ ପରେ ମୁଇଁ ଇଆଡ଼େ ପନିର ପକୋଡ଼ା ଛାନି ଦଉଛେଁ। ଦେଖୁନ୍, ବହୁତ ହି ଟେଷ୍ଟି ହେଇଥିଲା। ମୁଇଁ ଭାବି ବି ନି ଥାଇ କି ଏତ୍କି ଟେଷ୍ଟି ବନବା ବୋଲି। ହେଥିର୍ ଲାଗି ତ ଆପଣଙ୍କୁ ଭିଡିଓଟା ସେୟାର କରୁଛେଁ। ଆଉ ଭଲ୍ ନାଇଁ ଲାଗୁଥିଲେ ସେୟାର କରତି କାଏଁ କହ ତ? ଦେଖୁନ୍, ଇଆଡ଼େ ପକୋଡ଼ା ମୁଇଁ ଛାନି ଦଉଛେଁ ପୁରା ଲାଲ୍ କରି କରି। ଗ୍ୟାସ୍ ଟିକେ ହାଇ କରିଥିଲି, ଫେର୍ ଗ୍ୟାସ୍କେ ଲୋ କରିଦେଇଥିଲି। ଦେଖୁନ୍, ପୁରା ଛାନି ଦଉଛେଁ। ଦେଖୁନ୍, ଦେଖୁନ୍, ପୁରା ମସ୍ତ ହେଇଥିଲା ପକୋଡ଼ା, ବହୁତ ଟେଷ୍ଟି ବନିଥିଲା। ଆଉ ଏନ୍ତା ପକୋଡ଼ା ସାଙ୍ଗେ ଧନିଆ ପତର ଚଟନି ହଉ, ସେଜୱାନ ଚଟନି ହଉ, ଟମାଟର ସସ୍ ହଉ, ଚିଲି ସସ୍ ହଉ, କିଛି ବି ଆପଣମାନେ ଖାଇପାରବେ। ଆଉ ଆପଣମାନଙ୍କର ଘରକେ ଯଦି କିଏ ଗାଁ ଆସୁଛି, ଆଉ ଆପଣଙ୍କ ଘରେ ଯଦି ପନିର ଅଛି କିନି, ଆପଣମାନେ ଏନ୍ତାଟା ଜରୁର ଟ୍ରାଏ କରବେ। ଦେଖୁନ୍, ବହୁତ ହି ଟେଷ୍ଟି ଥିଲା ଆଉ ହେଲ୍ଦି ବି ହେ। ମୁଇଁ ଇଟା ବାହାର କରିଦେଲି ନ, ଦେଖିକରି ତ ଜାନୁଥିବେ। ଆସ, ଆସ, ଖାଏମା। ଆରୁ ମୋର୍ ଭିଡିଓ ଯଦି ଭଲ୍ ଲାଗୁଥିବା, ପ୍ଲିଜ୍ କମେଣ୍ଟ କରବେ। ଆରୁ କମେଣ୍ଟ କରବାରଟା ନାଇଁ ଭୁଲବେ, ସେୟାର କରବାରଟା ବି ନାଇଁ ଭୁଲବେ, ଲାଇକ୍ କରବାରଟା ବି ନାଇଁ ଭୁଲବେ। ଆରୁ ଟିକେ ସପୋର୍ଟ କରୁନ୍।